ଆସିଲା ମୋର କେକ୍। ଆଉ ଦେଖ ସାଙ୍ଗମାନେ, ଏଇଟା ମତେ ଗିଫ୍ଟରେ ମିଳିଛି। ଜୁହାର, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଆଜି ହେଲା ଆମର ଏନିଭର୍ସରୀ, ବେଲେ ଆଜି ଆମେ ବାହାରକେ ବୁଲି ଯିମୁ, ସେ ଭିଡ଼ିଓଟେ ବନାମି। ଆଉ କେନ୍ ଜାଗା ଯିମୁ ଯେ ଆଗକେ ଭିଡ଼ିଓରେ ଦେଖମା। ଫାର୍ଷ୍ଟ ତ ଦେଖମା ଚାଲ, ଆମେ କାଲି ରାତିରେ କେନ୍ତା କରି କେକ୍ କଟ୍ କରିଥିନୁ ଯେ, ଆଉ ରାତିରେ ଏଖା କେକ୍ କାଟି ଦେଇଥିନୁ, ବେଲେ ମୁଇଁ ସେ ଭିଡ଼ିଓ ଏଡ୍ କରିଦଉଛେଁ, ଫାର୍ଷ୍ଟ ସେଟା ଦେଖମା। କରାଚିର କେକ୍ କେନ୍ତା ଲାଗ୍ସି ସୁନ? Pure veg. Pure veg. ଆମେ ଭେଜିଟେରିଆନ୍ ଟିକେ ବନି ଆସୁନୁ, ଅଧା ଭେଜିଟେରିଆନ୍, ହେଥିର୍ ଲାଗି ପିଓର ଭେଜ୍। ସୋ ସାଙ୍ଗମାନେ, ଆମେ କେକ୍ କଟ୍ କର୍ମା ବୋଇଲେ ମୁଇଁ ଇଟା ରେଡ଼ି କରିଥିମି, ସେଟଅପ୍ କରିଥିମି କେନ୍ତା କରି। ମାନେ ଥରେ ତ ମୁଇଁ ଡେକୋରେସନ୍ ପତର୍ ନି କରେ, ପ୍ରିଭିୟସ୍ ଇୟର୍ରେ କରିଥିଲି, ଆଉ ପ୍ରିଭିୟସ୍ ଇୟର୍ର ମତେ ସବସେ ଜ୍ୟାଦା ବଢ଼ିଆ ଲାଗିଥିଲା। ବାକି ଇଥର ତ ନି କରେ, ହେଲେ ଆମର୍ ହ୍ୟାସଟ୍ୟାଗ୍ ପାଖେ ଆମେ କେକ୍ କଟ୍ କର୍ମା ବୋଲିକରି ମୁଇଁ ଇନ ମୋର୍ ରିଙ୍ଗ ଲାଇଟ୍କେ ସେଟ୍ କରିଦେଇଛେଁ। ନର୍ମାଲ୍ ଭିଡ଼ିଓଟେ କାଢ଼ମା, ଯେନ୍ତା କି ଷ୍ଟାଟସ୍ରେ ଦେଇ ହେବା, ସେଥିର୍ ଲାଗି। ଚାଲ, 12 ବାଜେ ଦେଖମା, ଏବେ 12 ନି ବାଜବାର୍ ତ। ଦେଖ, ଆମେ ଇନ କେକ୍ କଟ୍ କରମୁ, ମାନେ ଇ ଜାଗାରେ କରମୁ। ଇଟା ଆମର୍ ହଲ୍। ଆଉ ଏନ୍ତା ପଡ଼ିଛେ ଇନ ବେଡ୍ଟେ, ସୋଫା ତ ନି ରଖି ବେଲେ ବେଡ୍ଟେ ଏନ୍ତା ପକେଇଛୁଁ। ଆଉ ଇନ ଅଛି ରିଙ୍ଗ ଲାଇଟ୍। ହେଲା ମୋର କେକ୍। ମିଷ୍ଟର ଆଣ୍ଡ ମିସେସ୍ ସାହୁଙ୍କର କେକ୍ ଦେଖ, ଇଟା ଆନିକରି ରଖିଦେଲିନ ମୁଇଁ। ଆଉ ଇଏ ଇଟା କ୍ୟାମେରା ସେଟ୍ କରୁଛନ୍, ମାନେ ଭିଡ଼ିଓଟେ କାଢ଼ମା ବୋଲିକରି। ଇଟା ଆମର୍ ନିନି ଅଛନ୍, ହେଲେ ଜନା ନି ଯିବାର୍। ଦେଖ ଗାଇସ୍, ଆମେ କେକ୍ କାଟୁଛୁଁ ବେଲେ ଇଟା ନିନି ଅଛନ୍। ଆଉ ଆମେ ସାଧା ସିମ୍ପଲ୍ କେକ୍ କାଟମୁ, ଦେଖ, ଖାଲି ଖାଏମୁ, ବାକି କିଛି ନାଇଁ। କେକ୍ ଆମେ କାଟି ସାରଲୁନ, ଏବେ ଟିକେ ଆମେ ଫଟୋ ନଉଥିନୁ। ଦେଖ, ଫଟୋସ୍ ମାନେ ଉଠଉଥିନୁ। ଏନ୍ତା ଥିଲା ଆମର୍ ଏନିଭର୍ସରୀର ଗୁଟେ ଛୋଟିଆ ସେଲିବ୍ରେସନ୍, ମାନେ ଆମେ ସାଧା କେକ୍ଟେ କାଟି ପକାଲୁ, ଆଉ କାଲି ଯିମା ମନ୍ଦିର ଗୁଟେ ବୁଲି, ସେଟା ଦେଖମା। ସୋ ସାଙ୍ଗମାନେ, ଏନ୍ତା ଥିଲା ଆମର୍ ରାତିର ଭିଡ଼ିଓ। ଆଉ ଏବେ ମୁଇଁ କାଣା କାଣା ରାନ୍ଧିଛେଁ, ଚାଲ ଦେଖମା। ଇଟା ମୁଇଁ ବନଉଥିନି ରାଇତା ଟିକେ ଆଉ ଭେଜ୍ ପୁଲାଉ ବନେଇ ଦେଇଥିନି। ବେଶୀ କିଛି ତ ନେଇ ବନେ, ଆଉ ଖାଇକିରି ବି ସାଙ୍ଗେ ସାଙ୍ଗେ ରେଡ଼ି ହେମି, ଆଉ ସନ୍ଧ୍ୟାରେ ଆମେ ଯିମା ବୁଲି। ମାନେ ଲଞ୍ଚ ସରଲା ପରେ ସବୁ କାମ ସାରିକିରି ଗଲେ ଆସଲେ ମାନେ ଫ୍ରି ଲାଗ୍ସି। ବାହାରୁ ଆସିକିରି ଫିର୍ କାମ କଲେ ଭଲ୍ ନାଇଁ ଲାଗେ। ଆସିକିରି ଡାଇରେକ୍ଟ ମାନେ କିଛି ଟିକେ ଖାଇକିରି ବାହାରେ ଆଇଲେ ତ ଆଉ ମଜା କରବାରଟା। ଆଉ ମୁଇଁ ବନେଇଥିନି ଦେଖ, ଇଟା ସୋୟା ପୁଲାଉ ଆଉ ମୁନଗା ଫ୍ରାଏ କରିଦେଇଥିନି ଆଉ ରାଇତା ଟିକେ ବନେଇଥିନି, ଏତେ ନ। ତାରପରେ ମୁଇଁ ଏବେ ରେଡ଼ି ହେମି ଖାଇ ପିଇ କରି, ସେ ଭିଡ଼ିଓ ଦେଖମା ଚାଲ। ଦେଖ ସାଙ୍ଗମାନେ, ମୁଇଁ ଇଟା ଖାଇକିରି ଆସଲିନ ଆଉ ରେଡ଼ି ହଉଛେଁ। ଆଉ ମୁଇଁ କେନ୍ତା କରି ମେକଅପ୍ ନେସି ବୋଲିକିରି ଆଜି ଗୁଟେ ଭିଡ଼ିଓ ବନାସି ବୋଇଲି। ମାନେ ମୁଇଁ ତ ବହୁତ ସାଧା ସିମ୍ପଲ୍ ଏକା ନେସି। ଆଉ ମାନେ ପାର୍ଟି ଫଙ୍କସନ୍ ହେଲେ ତ ସବେ ଲଗାସୁଁ ଏଖା, ହେଲେ ଏନ୍ତା ନର୍ମାଲ୍ କାହିଁ ବୁଲି ଯିମି ବୋଇଲେ ନର୍ମାଲ୍ କମ୍ ଜିନିଷ୍ ଏକା ଲଗେଇ କରି ଯାଏସି, କାଏଁ ଯେ କି ବହୁତ ପସିନା ବି ହେସି ଆଉ ଖରା ବି ବହୁତ ହେସି, ସେଥିର୍ ଲାଗି। ମଶ୍ଚରାଇଜର ଲଗେଇ କରି ମୋ ସ୍କିନ୍ କେ ରେଡ଼ି କରିଦେଲି। ଆଉ ମୁଇଁ ଏବେ ଲଗଉଛେଁ ଏଇଟା ଟିକେ ଫେସ୍ ପାଉଡର। ଏଟା ଲେକମେର ଫେସ୍ ପାଉଡର ମୁଇଁ ୟୁଜ୍ କରସି ବେଲେ ସେଟା ଟିକେ ଲଗେଇ ଦଉଛେଁ, ଆଉ କିଛି ନାଇଁ ଲଗେଇ। ଫାଉଣ୍ଡେସନ୍ ତ ଲଗାଲେ ବହୁତ ଝାଲ ଝାଲ ଲାଗ୍ସି, ସେଥିର୍ ଲାଗି। ଆଉ ଇଟା ଦେଖ, ମୁଇଁ ଏନ୍ତା ରେଡ଼ି ହଉଥିନି, ବାହାରି ଦଉଥିନି। ଆଉ ବେଶୀ କିଛି ତ ମେକଅପ୍ରେ ନେଇ ନିଏ, କାଜଲ ଲିପଷ୍ଟିକ୍ ହେଇଗଲେ ବସ୍, ଗୁଟେ ବିନ୍ଦି ଲଗେଇଦେଲ, ସରଲା, ସେତେ ହିଁ ମେକଅପ୍ ଥିସି। ଆଉ ଟୁକେଲ ମାନଙ୍କୁ ବେଶୀ କରି ଲିପଷ୍ଟିକ୍ ଏକା ଭଲ୍ ଲାଗ୍ସି, ଲିପଷ୍ଟିକ୍ ଲଗାଲେ ସବୁ ସରଲା। ଆଉ ଏଇଟା ମୁଇଁ ବିନ୍ଦି ଲଗେଇଦେଲି। ଆଉ ତାରପରେ ମୁଇଁ ସିନ୍ଦୁର ଟିକେ ମାଖିଦେଲି। ଆଉ କାଜଲ କେନ୍ତା ଛାଡ଼ମି? କାଜଲ ତ ମୋର୍ ସବସେ ଜ୍ୟାଦା ଫେଭରାଇଟ୍। ବୋଇଲେ ମୁଇଁ, ମାନେ ମୋର୍ ଆଖି ଠିକ୍ ହେଇଥିବାର ଅଛେ, ମତେ ଆଖିର ମେକଅପ୍ କରବାର୍ ଲାଗି ବହୁତ ଭଲ୍ ଲାଗ୍ସି। ତାରପରେ ଦେଖମା ଆଗକେ ଆଉ ମୁଇଁ କାଣା କାଣା କରମି ଯେ। ବସ୍ ଯେତେ ଦେଖାଲି ଭିଡ଼ିଓରେ ମୁଇଁ ଏତେ ଏଖା ମେକଅପ୍ ନେସି, ଆଉ ମେକଅପ୍ ନେଇ ନିଏ। ତାପରେ ମୁଇଁ ମୋର୍ ହେୟାର ଷ୍ଟାଇଲ୍ ବନାବାର୍ ଥି ଲାଗିଗଲି। ଆଉ ହେୟାର ଷ୍ଟାଇଲ୍ ବନାବାଟା ବହୁତ ମୁସ୍କିଲ୍ ଲାଗ୍ସି, କାଏଁକି ମୋର୍ ବହୁତ ପତଲା ହେୟାର, ସେଥିର୍ ଲାଗି। ଆଉ ଆଜି ମୁଇଁ କେନ୍ ଡ୍ରେସ୍ ପିନ୍ଧମି, ଆସ ଦେଖମା। ଦେଖ, ମୁଇଁ ଆଜି ଇ ଡ୍ରେସ୍ ପିନ୍ଧମି, ଆଉ ଇଟା ମତେ ତପଦି ଘରେ ଗିଫ୍ଟରେ ଦେଇଥିଲେ। ଆଉ ଇ ଡ୍ରେସ୍ ମତେ ବହୁତ ଭଲ୍ ଲାଗ୍ସି। ଏବେ ମୁଇଁ ପିନ୍ଧିକିରି ଦେଖଉଛେଁ, ଦେଖ କେତେ ସୁନ୍ଦର ଲାଗୁଛେ ନା? ସୋ ସାଙ୍ଗମାନେ, ମୁଇଁ ରେଡ଼ି ହେଲିନ, ଏବେ ଆମେ ଯିମୁ ବାହାରକି। ପଛଆଡ଼େ ତ ଦେଖୁଥିବ, ଇଏ ରେଡ଼ି ନି ହେବାର୍ ଟାଲ୍, କାଏଁ ଯେ କି ମୁଇଁ ରେଡ଼ି ହେଲେ ବହୁତ ଟାଇମ୍ ଲାଗ୍ସି, ସେଥିର୍ ଲାଗି ସେ ଶୁଇଛନ୍। ମାନେ ଏନ୍ତା ଦେଖୁଛନ୍ ମୁଇଁ ରେଡ଼ି ହଉଛେଁ ଯେ କେତେ ଟାଇମ୍ ଲଗାବେ ବୋଲି, ଆଉ ବହୁତ ଲେଟ୍ ବି କରିଦେଲିନ ମୁଇଁ। ଦେଖ ସାଙ୍ଗମାନେ, ଇଟା ମତେ ଗିଫ୍ଟରେ ମିଲିଛି। ଆଉ ଏବେ ମୁଇଁ ପିନ୍ଧମି ଇଟାକେ। ଆଉ ଆଜି ଏନିଭର୍ସରୀ ବୋଇଲେ ଆଜି ମୁଇଁ ପିନ୍ଧୁଛେଁ, ସେଥିଲାଗି ମାନେ ଗିଫ୍ଟ ମିଲିଛେ ନା ଏନିଭର୍ସରୀରେ, ସେଥିଲାଗି ଏନିଭର୍ସରୀ ଦିନେ ହିଁ ପିନ୍ଧବାର୍ କଥା ବୋଲିକିରି ମୁଇଁ ନାଇଁ ପିନ୍ଧିଥାଇ। ଆଉ ଇଟା ମୁଇଁ ଲଗେଇ ନି ପାରଥି ବୋଇଲେ ମତେ ହେଲ୍ପ କଲେ ଆଉ ଲଗେଇଦେଲେ। ସୋ ମୁଇଁ ପୁରା ରେଡ଼ି ହେଇ ସାରିଲିନ, ଏବେ ଯିମା ତଲକେ। ଆଉ ଆଜି ଯିମୁ ଆମେ ଖାଟୁ ଶ୍ୟାମ ଟେମ୍ପଲ। ତ ସେନର୍ ଭିଡ଼ିଓ ଦେଖାମି। ଦେଖ, ଏଇଟା ଆମେ ରାସ୍ତାରେ ଥିଲୁ, ଆଉ ମୁଇଁ ଭିଡ଼ିଓ ଟିକେ କାଢ଼ି ଦେଇଥିଲି। ଆଉ ମୁଇଁ କେଭେ ବି ଶ୍ୟାମଜୀଙ୍କର ମନ୍ଦିର ନି ଯାଇଥାଇ, ଆଜି ଫର୍ଷ୍ଟ ଟାଇମ୍ ଆମେ ଦୁହେଁ ହିଁ ଯିମୁ। ଆଉ ୟାଙ୍କର ବି ବହୁତ ଇଚ୍ଛା ଥିଲା ମନ୍ଦିର ଯିବାର, ଆଉ ମତେ ବି ବହୁତ ଇଚ୍ଛା ଲାଗୁଥିଲା, କାଏଁ ଯେ କି ମୁଇଁ କେବେ ବି ନି ଦେଖିଥାଇ, ଆଉ ମୋବାଇଲରେ ଦେଖିଥିନି, ଆଉ ମୋବାଇଲରେ ହିଁ ବେଶୀ ଶୁନିଥିନି। ଆଉ ଆଜି ସାମ୍ନାରୁ ଦର୍ଶନ କରମି, ମତେ ବହୁତ ଖୁସ୍ ଲାଗୁଛେ। ଦେଖ, ଏଇଟା ଆମେ ମନ୍ଦିରକେ ପହଞ୍ଚି ଗଲୁନ। ଏଇଟା ରୋଡ ସାଇଡରେ ଏକା ଅଛେ ମନ୍ଦିର। ଏତେ ଯେ ପାର୍କିଂ ଏରିଆ ନେଇନ, ସାଇଡ ସାଇଡରେ ଏକା ଗାଡ଼ି ରଖିକିରି ଭିତରକେ ଯିବାଟା। ଚାଲ ଦେଖମା ଭିତରେ ମନ୍ଦିର କେନ୍ତା ଅଛେ ଯେ। ଆଉ ଶ୍ୟାମଜୀଙ୍କର ମନ୍ଦିର କେନ ବେଶୀ ଫେମସ୍, କେନ୍ ଷ୍ଟେଟ୍ରେ ବେଶୀ ଫେମସ୍, ମତେ କମେଣ୍ଟରେ ଜଣାବେ ଯେ ଯେ ଜାଣିଛନ୍ ବୋଇଲେ। ସୋ ଆମେ ଏବେ ପାର୍କିଂରେ ଗାଡ଼ି ରଖିକିରି ଭିତରକେ ଯିମା। ଫାର୍ଷ୍ଟ ମୁଇଁ ଇଟା ଗଣେଶ ଭଗବାନଙ୍କର ମନ୍ଦିରକେ ଗଲି, ଆଉ ତାର୍ ପରେ ଇଟା ଦେଖ ହନୁମାନ ମନ୍ଦିର ଆଉ ଶିବ ମନ୍ଦିର, ଆଉ ମେନ୍ ମନ୍ଦିର ରହେଲା ସାମ୍ନାରେ। ତ ଚାଲ ଭିତରକେ ଯିମା, ଭିତରେ କେନ୍ତା ଅଛେ ଯେ ଦେଖମା। ଦେଖ କେତେ ସୁନ୍ଦର ଲାଗୁଛେ ବାହାରୁ ଏଖା ମନ୍ଦିର, ବହୁତ ବଢ଼ିଆ ଲାଗୁଛେ ଆସିକିରି ମନ୍ଦିରଟା। ଆଉ ଆମେ କେବେ ନି ଆସିଥାଇ, ଆଜି ଫାର୍ଷ୍ଟ ଟାଇମ୍ ଆସ୍ନୁ, ଏତେ ଖୁସ୍ ଲାଗୁଛେ। ମୁଇଁ ମାନେ କାଣା କହେମି, ଏତେ ଖୁସି ଲାଗୁଛେ, ମନ୍ଦିର ବହୁତ ବଢ଼ିଆ ଲାଗୁଛେ। ଯିଏ ଯିଏ ନି ଆସବାର୍ ଥରେ ଆସବେ, ଏଇଟା କାଚିଗୁଡ଼ା ଷ୍ଟେସନ ସାମ୍ନାରେ ଏକା ଅଛେ। ଦେଖ ସାଙ୍ଗମାନେ, ଶ୍ୟାମଜୀଙ୍କର ଦର୍ଶନ କରୁନ୍, ମୁଇଁ ଜୁମ୍ କରିକିରି ଦେଖେଇ ଦଉଛେଁ। ଆଉ ବହୁତ ଭଲ୍ ଲାଗୁଛେ ମନ୍ଦିର ତ, ବହୁତ ବଢ଼ିଆ ଅଛେ। ଆଉ ହିଆଡ଼େ ବି କାଁ ମନ୍ଦିର ଅଛି ଯେ ଲାଷ୍ଟ। ଚାଲ ଦେଖ। ମନ୍ଦିର ସବୁଆଡ଼େ ବୁଲିକିରି ଆମେ ଦର୍ଶନ କଲୁନ, ଆଉ ଇନ ପ୍ରସାଦ ଦିଆ ହଉଥିଲା ବେଲେ ପ୍ରସାଦ ଟିକେ ଖାଇଦେଲୁ। ମନ୍ଦିର ଦର୍ଶନ କରି ସାରଲୁ ଏବେ, ଏବେ ଆମେ ଯାଉଛୁ ଘରକେ। ଘରକେ ରାସ୍ତାରେ ଦେଖମା, ଯଦି କେନ୍ ଜାଗା ଭଲ୍ ଲାଗଲେ ସେନ୍କେ ଯିମୁ, ତାହେଲେ ଘରକେ ଯିମୁ। ଆମର୍ ଏନିଭର୍ସରୀ ଦିନଟାକେ ଆମେ ଏନ୍ତା କରି ସେଲିବ୍ରେଟ୍ କରିଥିନୁ ସାଙ୍ଗମାନେ। ପାର୍ଟି ଫଙ୍କସନ୍ ତ ହଉଥିସି ନ, ବାକି ଆମେ ଦୁଇ ଜଣ ଏକା ଡିସାଇଡ୍ କରିଥିନୁ ଗୁଟେ ନୂଆ ମନ୍ଦିର ଯିମା ବୋଲିକରି, ଆଉ ଶ୍ୟାମଜୀଙ୍କର ମନ୍ଦିର ଆସିଥିନୁ। ସୋ, ଆଉ ଇଟା ଯାଉଛୁଁ, ରାସ୍ତାରେ କିଛି ଖାଇମୁ ଆର୍ ଯିମୁ ବଏଲୁ। ଆଉ ଇଟା ଆମେ ଆସିଥିନୁ ଖାଇ, ଦୁଇ ଜଣ ଖାଇକରି ଘର୍ ପଲାମୁ, କାଏଁ କି ଲେଟ୍ ହେଇଥିଲାନ ସେଥିର୍ ଲାଗି। ଆଉ ମୋର୍ ଭ୍ଲଗ୍ ଭଲ୍ ଲାଗୁଥିଲେ ସାଙ୍ଗମାନେ ଚ୍ୟାନେଲ୍କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ମୁଇଁ ଏନ୍ତାରି ନୂଆ ନୂଆ ଭ୍ଲଗ୍ ଆନସି।